ଝାରସୁଗୁଡ଼ା ବଡ଼ମାଲନେ ୱେବ୍ ସାମ୍ବାଦିକର କାରନାମା। ଟୁକେଲକୁ ଭଲ ପାଉଛେ କହି 2.5 ଲାଖ ଟଙ୍କା ଠକିଥିବାର ଅଭିଯୋଗ। ରାଉରକେଲାନୁ ଅଭିଯୁକ୍ତକେ ଆରେଷ୍ଟ ଉତାରୁ ଚାଲିଛେ ତନାଘନା। କଳାହାଣ୍ଡି ଲାଞ୍ଜିଗଡ଼ର ରାସ୍ତାନେ ପଡ଼ି ରହିଛେ କେତନି କେତେ ସରକାରୀ ଉଷ। ରୋଗୀଙ୍କୁ ନାଇଁ ଦେଇକରି କାଁଜେ ଫିକଲେ, ତାକେ ନେଇକରି ଉଠୁଛେ ପ୍ରଶ୍ନ। ସିଡିଏମ୍ଓ କହେଲେ ଇନକ୍ୱାରି ହେବା। ବଲାଙ୍ଗୀରେ ଗୁଟେ ବ୍ୟାଗ୍ ଭିତରୁ ବାହାରଲା ନୂଆ ଜନମ ହେଇଥିବାର ପୁଅ ଛୁଆ। ବଲାଙ୍ଗୀର ରେଲ ଷ୍ଟେସନ ପାସର ବ୍ରିଜ ତଲୁ ଉଦ୍ଧାର କଲେ ସ୍ଥାନୀୟ ମହିଳା। ଭୀମ ଭୋଇ ମେଡିକାଲ କଲେଜନେ ଭର୍ତ୍ତି, ଦେହ ଭଲ ଥିବାର ସୂଚନା। ଛୁଛା କଥା ଦଉଛନ୍ କାଏଁ ଡବ୍ଲ୍ୟୁଡିସିର ଚେୟାରମ୍ୟାନ୍? ମାସେ ଭିତରେ ସମ୍ବଲପୁର ଓଭରବ୍ରିଜ ଉଦ୍ଘାଟନ ହେଇପାରେ ବୋଲି କହିଥିଲେ ଅସିତ। ଇହାଦେ ଭିଲ୍ ମେନ୍ ଅସୁବିଧା ବନିଛେ ସର୍ଭିସ ରୋଡ କାମ, ଲୋକଙ୍କର ବଢୁଛେ ରିସ୍ମି। ସୁନ୍ଦରଗଡ଼ ବିଶ୍ରା ବ୍ଲକ ତୁଲସୀକାନି ପଞ୍ଚାୟତନେ ମରଡି ସ୍ଥିତି। ବର୍ଷା ପାଏନ୍ ଅଭାବ ଲାଗି ଶୁଖା ପଡ଼ିଛେ ଖେତ୍। ସରକାରଙ୍କର ମରଡି ଘୋଷଣାକେ ଟାକି ବସିଛନ୍ ପଞ୍ଚାୟତର ଚାଷୀ। ବାହାରିଗଲା ନୂଆଖାଇ ଲଗନ, ଗାଁ ଗାଁନେ ବୁଲି ଖବର ଦେଉଛନ୍ ଡିଙ୍ଗରାବାଲା। ସଜବାଜ ମୂଲ କଲେନ ବଲାଙ୍ଗୀରର ଲୁକେ, ଘର ହେଉଛେ ସଫା ସୁତରା, ଘିନୁଛନ୍ ନୂଆ ସାମାନ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମିତେଶ୍ରୀ। ଇହାଦେ ନଜର ପକାମା ପୂରା ଖବର ଉପରେ। ଫେସବୁକନୁ ଭଲ୍ ପାଇଲେ ଆର୍ ତାର୍ ଉତାରୁ ଠକେ ପଡ଼ଲେ। 100 କି 200 ନାଇଁ ସେ, ଏକା ଘାଏ 2.5 ଲାଖ ଟଙ୍କା ଠକେଇ। ଏନ୍ତା କିଛି ଘଟଣା ଘଟିଛେ ଝାରସୁଗୁଡ଼ା ବଡ଼ମାଲ ଥାନା ଅଞ୍ଚଳନେ। ଝନେ ବିହା ହେଇଥିବାର ଜୁଆନ ସ୍ଥାନୀୟ ଅଞ୍ଚଳନେ ଝନେ ଟୁକେଲକେ ଫେସବୁକ ଜରିଆନେ ଭଲ୍ ପାଉଥିଲେ। ହେଲେ ଦିନାଦୁ ଉତାରୁ ଟୁକେଲକୁ ମୋବାଇଲନୁ ଅଭିଯୁକ୍ତ ଝନକ 2.5 ଲାଖ ଟଙ୍କା ତାଙ୍କର ପତ୍ନୀଙ୍କର ଆକାଉଣ୍ଟକେ ପଠେଇ ଦେବା ଲାଗି କହିଥିଲେ। ପରେ ଟୁକେଲକେ ବିହା ହେବା ଲାଗି କଥା ଦେଇକରି ଜୁଆନ ଝନକ ତାଙ୍କୁ ଧୋକା ଦେଇଥିବାର ସେ ଅଭିଯୋଗ କରିଛନ୍। ଅଭିଯୁକ୍ତ ଦୀପକ ଦେହୁରୀ ଗୁଟେ ୱେବ୍ ପୋର୍ଟାଲର ସାମ୍ବାଦିକ। ତାଙ୍କୁ ରାଉରକେଲାନୁ ଗିରଫ କଲା ଉତାରୁ ଇହାଦେ ଖୋଲତାଡ଼ ଜାରି ରହିଛେ। ତାଙ୍କ ନାଁନେ ଆଘନୁ କିଛି ଅଭିଯୋଗ ଥିବାର କହିଛନ୍ ଝାରସୁଗୁଡ଼ା ଏସଡିପିଓ। ସେ ଫେସବୁକରେ ତାଙ୍କର ସହିତ ପ୍ରେମ ସମ୍ପର୍କ ସ୍ଥାପନ କରି ତାଙ୍କୁ ମୋଟିଭେଟ୍ କରି ତାଙ୍କୁ ଫୁସଲେଇକରି ତାଙ୍କର ସାଙ୍ଗରେ ନେଇଯାଇଥିଲେ। ଏଇ ଯେଉଁ କିଛି ଦିନ ତାଙ୍କର ସାଙ୍ଗରେ ରହିବା ଭିତରେ ଝିଅର ଆକାଉଣ୍ଟରୁ ସେ ଠକି ତାଙ୍କ ପ୍ରାୟ 2.5 ଲକ୍ଷ ଟଙ୍କା ସେ ନିଜର ପ୍ରଥମ ସ୍ତ୍ରୀର ଆକାଉଣ୍ଟକୁ ଟ୍ରାନ୍ସଫର୍ କରିଦେଇଥିଲେ। ଅନ୍ୟାନ୍ୟ ଅଫିସର ସେଠି ଯାଇ ତାଙ୍କୁ ଦର୍ଲିପାଲି ଏରିଆରେ ସେ କିଛି ଜମି ଦଲାଲି କରୁଥିଲେ ବୋଲି ଖବର ମିଳିଥିଲା ଏବଂ ସେଠୁ ତାଙ୍କୁ ଧରାହେଇଛି, ଦୀପକ ଦେହୁରୀଙ୍କୁ। ଏବଂ ଧରିଲା ପରେ ତାଙ୍କ ପାଖରୁ ଗୋଟେ ପ୍ରେସ୍ର କାର୍ଡ଼ ମଧ୍ୟ ମିଳିଛି। ଜନନୀ ନ୍ୟୁଜ୍ ବୋଲି ଗୋଟେ ୱେବ୍ ଚ୍ୟାନେଲ୍ ମଧ୍ୟ ସେ ଚଲେଇକରି ଲୋକମାନଙ୍କୁ ଏମିତି ବିଭ୍ରାନ୍ତିକର ତଥ୍ୟ ସେ ଦେଉଛନ୍ତି। ଏଇ ୱେବ୍ ଚ୍ୟାନେଲ୍ କେବେଠୁ ସେ ଚଲାଉଛନ୍ତି, ଅନ୍ୟାନ୍ୟ କିଛି ଯୁବତୀଙ୍କୁ ମଧ୍ୟ ସେ ଠକିଥିବାର ଆମେ ଆଶଙ୍କା କରୁଛୁ ଏବଂ ସେଇ ଦିଗ ପ୍ରତି ଅଧିକ ତଦନ୍ତର ଆବଶ୍ୟକତା ରହିଛି। ଆଉ ସେଥିପାଇଁ ତାଙ୍କୁ ରିମାଣ୍ଡରେ ଆବଶ୍ୟକତା ପଡ଼ିଲେ ଆମେ ଆଣିବୁ ମଧ୍ୟ ଏବଂ ଅଧିକା ପଚରାଉଚରା କରିବୁ ତାକୁ। ରାସ୍ତା ଉପରେ ପଡ଼ି ରହିଛେ ଉଷୋ। ସରକାରୀ ଉଷୋ ରାସ୍ତାନେ ଇଦି ସେଦି ପଡ଼ି ରହିଛେ। କଳାହାଣ୍ଡି ଲାଞ୍ଜିଗଡ଼ ବ୍ଲକର ଭାଙ୍ଗପଦର ମେନ୍ ରାସ୍ତାନେ ଏନ୍ତା ଚିତ୍ର ଦେଖବାର୍‌କେ ମିଲିଛେ। ବହୁତ ପରିମାଣର ଦରକାରୀ ଉଷୋକେ କେହି ଫିକି ଦେଇଛନ୍। ବହୁତଟେ ଉଷୋର ଏକ୍ସପାୟାର ଡେଟ୍ ଥିଲା ବେଲକେ ଇତାକେ ଫିକି ଦିଆ ହେଇଛେ। ରାଜ୍ୟ ସରକାରଙ୍କର ତରଫୁ ଇ ଉଷୋକେ ଭିନ୍ ଭିନ୍ ସରକାରୀ ହସ୍ପିଟାଲନେ ମାହାଲିଆ ଥି ଦେବାର ବ୍ୟବସ୍ଥା ରହିଛେ। ହେଲେ ଏତେ ସବୁ ମେଡିସିନ ଏନ୍ତା କଚରା ଗଦାନେ ପଡ଼ବାର୍‌କେ ନେଇକରି ଲୁକଙ୍କର ଭିତରେ ରିସ୍ମି ବଢ଼ିଛେ। ରୋଗୀଙ୍କୁ ଉଷୋ ନାଇଁ ବାଟି କିଏ ଇତାକେ ଫିକଲା, ତାକେ ନେଇକରି ଇହାଦେ ପ୍ରଶ୍ନ ଉଠିଛେ। ସେରେ ଘଟଣାର ତଦନ୍ତ କରାଯିବା ବୋଲି କହିଛନ୍ ଜିଲ୍ଲା ମୁଖ୍ୟ ଚିକିତ୍ସାଧିକାରୀ। କିଛି ମେଡିସିନର ଏକ୍ସପାୟାର ଡେଟ୍ ଅଛି, ଆଉ କିଛି ମେଡିସିନର ଏକ୍ସପାୟାର ଡେଟ୍ ନାହିଁ। ଏମିତି ମେଡିସିନକି ଯଦି ରାସ୍ତାରେ ପକାଇ ଦିଆଯାଉଛି, ଅଥଚ ଲୋକମାନେ ମେଡିସିନ ପାଉନାହାନ୍ତି, ମେଡିସିନ ଲୋକଙ୍କ ପାଖରେ ପହଞ୍ଚି ପାରୁନାହିଁ, ଯେ ଏତେ ପ୍ରଚୁର ମାତ୍ରାରେ ମେଡିସିନ ରାସ୍ତାରେ ପଡ଼ୁଛି, ଏଇଟା କ'ଣ ପାଇଁ ପଡ଼ୁଛି, କାହିଁକି ପଡ଼ୁଛି କି ଜାଣି ହେଉନାହିଁ। ଯଦି ମେଡିସିନ ନଷ୍ଟ ହେଇଯାଇଛି, ତାକୁ ଠିକ୍ ଭାବରେ ତାର ଠିକ୍ ପ୍ରୋସେସିଂ କରି ଏବଂ ତାକୁ ଗାତ ଖୋଳି ପକାଇ ଦେବା ଦରକାର। ସିଏଚସିରୁ ଆସିଛି, ତେଣୁ ମୁଁ ବିଶ୍ୱନାଥପୁର ସିଏଚସି ଗଲି ଏବଂ ସେଠି ଏନକ୍ୱାରି କଲି ଏବଂ ଏନକ୍ୱାରି ଭିତରେ ଯାହା ମୁଁ କିଛିଟା ନିର୍ଯ୍ୟାସରେ ପହଞ୍ଚିଛି, କିନ୍ତୁ ଆଉ ଦୁଇ ତିନି ଜଣଙ୍କୁ ମୁଁ ତଦନ୍ତ ପରିସରଭୁକ୍ତ କରିଛି, ଯେଉଁମାନେ କି ଆଜି ଆବସେଣ୍ଟ ଥିଲେ। ତେଣୁ କାଲିକି ମୁଁ ସେମାନଙ୍କୁ ଏଠିକି ଡକେଇଛି। ତାଙ୍କ ତଦନ୍ତ ସରିଗଲା ପରେ ମୁଁ ମୋର ଫାଇନାଲ୍ ରିପୋର୍ଟ କଲେକ୍ଟରଙ୍କୁ ଦେବି। ବଲାଙ୍ଗୀର ସହର ରେଲୱେ ଷ୍ଟେସନ ରାସ୍ତାରେ ଥିବା ୱେୟାର ହାଉସ୍ ପାସର ଗୁଟେ ବ୍ରିଜ ତଲୁ ନୂଆ ଜନମ ପୁଅ ଛୁଆ ଉଦ୍ଧାର କରାହେଇଛେ। ସକାଲୁ ଛୁଆ କାନ୍ଦୁଥିବାର ଶୁନି ସ୍ଥାନୀୟ ଲୁକେ ବ୍ରିଜ ପାସକେ ଯାଇଥିଲେ। ତେବେ ଗୁଟେ ବ୍ୟାଗ ଭିତରେ ପୁଅ ଛୁଆକେ ଭରି ଫିକି ଦିଆଯାଇଥିବାର ଦେଖବାର୍‌କେ ପାଇଥିଲେ। ସାଙ୍ଗେ ସାଙ୍ଗେ ଛୁଆକେ ଉଦ୍ଧାର କରି ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲକେ ନିଆଯାଇଥିଲା। ଇହାଦେ ହସ୍ପିଟାଲର ଏସ୍ଏନ୍ସିୟୁ ନେ ଛୁଆର ଟ୍ରିଟମେଣ୍ଟ ଚାଲିଛେ। ଛୁଆର ଦେହେ ଭଲ୍ ଥିବାର ଜନା ପଡ଼ିଛେ। ବଲାଙ୍ଗୀର ଟାଉନ ପୁଲିସ ଘଟଣାର ତଦନ୍ତ ମୂଲ କରିଛେ। ଛୁଆଟା ଭଲ୍ ହେଲା ଉତାରୁ ତାକେ ଚାଇଲ୍ଡ ଲାଇନ୍ ମାଧ୍ୟମ ନେ ଶିଶୁ କଲ୍ୟାଣ ସମିତି ନେ ପ୍ରଡ୍ୟୁସ କରାଯିବା। ତାର ଉତାରୁ ନିୟମ ହିସାବେ ଛୁଆକେ ଚାଇଲ୍ଡ କେୟାର ସେଣ୍ଟର ନେ ରଖାଯିବା। କିଏ ଆର୍ କାଁ ହେଲା ଯେ ଛୁଆକେ ବେଗ୍ ନେ ଭର୍ତ୍ତି କରି ଫିକି ଦେଇଥିଲା, ସେଟା ଜନା ନୁହେଁ ପଡ଼େ। ସମଲେଇ ଯୋଜନା ନେ ଇହାଦେ ସମ୍ବଲପୁର ସହରେ ଉଚ୍ଛେଦ ପ୍ରକ୍ରିୟା ଜାରି ରହିଥିଲା ବେଲେ ସ୍ଥାନୀୟ ଅଞ୍ଚଳର କିଛି ଲୋକ୍ ଭିନ୍ ଭିନ୍ ଅଭିଯୋଗ ଆନି ଆଏଜ୍ ବାଲିବନ୍ଧା ଠାନେ କିଛି ସମୟ ଲାଗି ରାସ୍ତା ଛେକିଥିଲେ। ସେମାନଙ୍କର ଅଭିଯୋଗ, କେନ୍ ଅଞ୍ଚଳନୁ କେତେ ଘର ଭଙ୍ଗାଯିବା ଆର୍ ସମଲେଇ ପ୍ରକଳ୍ପ ଅଣ୍ଡର ନେ କେନ୍ କେନ୍ ଅଞ୍ଚଳ ଅଧିଗ୍ରହଣ କରାଯିବା, ସେ ନେଇକରି ସେମାନେ କିଛି ଜାନି ନାଇଁ ପାରବାର୍। ହେଥିଲାଗି ଲୋକଙ୍କର ଭିତରେ ରିସ୍ମି ବଢୁଛେ, ଯାହା ଲାଗି ପ୍ରଶାସନ ସେ ସବୁ ପ୍ରସଙ୍ଗ ଲୋକମାନଙ୍କର ଆଘାଡ଼େ ଜଣାବାର୍ ଲାଗି ଦାବି ହେଉଛେ। ତେବେ ଇ ନେଇକରି ପ୍ରଶାସନର ପ୍ରତିକ୍ରିୟା ମିଲି ନାଇଁ ପାରି। ଜିଲ୍ଲାପାଳ ଡାକୁଛନ୍, ଲ୍ୟାଣ୍ଡ ଅଫିସର ଆଉଛେ, ଜନେ ଦୁଇ ଜଣକୁ ନୋଟିସ୍ ଦଉଛନ୍। ଆଉ ସେନ୍କେ ଗଲେ ଆମର ନୋଟିସ୍ ଯେତେବେଲେ ଯାଉଛନ୍ ସେମାନେ, ସେମାନଙ୍କୁ କହୁଛନ୍ ଯେ, ସେମାନେ ପଚରଉଛନ୍, କାଏଁଥିର୍ ଲାଗି ଡାକିଛ? ସେମାନେ କିଛି ଉତ୍ତର ଦେଇ ନାଇଁ ପାରବାର୍। ଯେନ୍ଟା କି ପ୍ରୋଜେକ୍ଟ ବତା ଯାଉ, କେତେ ଜାଗା ଯାଉଛେ, କାଣା ଯାଉଛେ, ଲୋକମାନେ କିଛି ଜାଣି ନାଇଁ। ସମ୍ବଲପୁରବାସୀକେ ଜଣାଉନ୍ ଯେ ପ୍ରୋଜେକ୍ଟରେ କାଣା କାଣା ଅଛେ, କାଣା ନାଇଁ। ଯେ ଯାର୍ ଘର୍ ଯାଉଛେ, ସେ ବି ଜାନି ନାଇଁ ପାରବା, ସେ ପଚରଉଛେ ଜିଲ୍ଲାପାଳକୁ ଯେ ସେ ବି କହି ନାଇଁ ପାରବା ଜିଲ୍ଲାପାଳ। ଆଜ୍ଞା, ଆମକୁ କିଛି ପ୍ରୋଜେକ୍ଟ ସେମାନେ କିଛି ନାଇଁ ଦେବାର୍, କିଛି ବତାବାର୍ ନାଇଁ କି 1 କିଲୋମିଟର କି ଯାହା ବି ମାନେ ଭାଙ୍ଗବେ, କାଣା କରବେ, ସେ ଜାଗାରେ କାଣା କରବେ, କିଛି ନାଇଁ ବତାବାର୍। ଆଉ ଅନ୍ନେସେସରି ଆମକୁ ନୋଟିସ୍ ମାନେ ଯେନ୍ ଦେଇ ଦଉଛନ୍, ଆମର ଯେତ୍କି ଇନର୍ ପୁରା ସ୍ଲିପଲେସ୍ ନାଇଟ୍ ଆମେ ରହୁଛୁଁ। ସବେ ଟେରରାଇଜ୍ ହେଇକରି ରହିଛନ୍, କାହାକେ କିଛି ଜଣା ନାଇଁ। ରାଏଜ୍ୟେ ଚାଷୀଙ୍କୁ ସାର୍ ଦେବାର୍ ନେ କେନ୍ଦ୍ର ଅବହେଳା କରୁଥିବାର ଅଭିଯୋଗ କରି ବିଜୁ କୃଷକ ଜନତା ଦଳର ପ୍ରତିବାଦ। ରାଏଜ୍ୟକେ ସାର୍ ଯୁଗାବାର୍ କେ କେନ୍ଦ୍ର ଅବହେଳା କରିଥିବାର ଅଭିଯୋଗ କରିଛେ ବିଜୁ କୃଷକ ଜନତା ଦଳ। ପ୍ରତିବାଦ କରି ରାଜଧାନୀ ସାଙ୍ଗେ ରାଏଜ୍ୟର ଭିନ୍ ଭିନ୍ ଜାଗାନେ ଧାରଣା ଦେଇଛେ ବିଜେଡି। ଆଗକେ ଦାବି ପୂରା ନାଇଁ ହେଲେ ଆନ୍ଦୋଳନ ଜୋର ହେବା ବୋଲି କହିଛେ ବିଜେଡି। ଆର ଆଡ଼େ ବିଜେଡିର ଅଭିଯୋଗକେ ଅସ୍ୱୀକାର କରିଛନ୍ ବିଜେପି ବିଧାୟକ ନାଉରୀ ନାୟକ। ରାଜ୍ୟ ସରକାର ସାରର କୃତ୍ରିମ ଅଭାବ କରଉଥିବାର ସେ କହିଛନ୍। ଆପଣ ଜାଣନ୍ତି, ଅଧିକାଂଶ ସାର ଆମର କେନ୍ଦ୍ର ସରକାର କୋଟାରେ ଆମକୁ ଦିଅନ୍ତି ଏବଂ ମାନ୍ୟବର ମୁଖ୍ୟମନ୍ତ୍ରୀଙ୍କର ବାରମ୍ବାର ଅନୁରୋଧ ସତ୍ତ୍ୱେ ଆଜି ଯେତିକି ପରିମାଣରେ ଆମକୁ ଫର୍ଟିଲାଇଜର କେନ୍ଦ୍ର ଯୋଗାଇ ଦେବାର କଥା, ଦେଉନାହିଁ, ଯାହାଫଳରେ ଚାଷ ସମୟରେ ଚାଷୀମାନେ ଘୋର ଅସୁବିଧାର ସମ୍ମୁଖୀନ ହେଉଛନ୍ତି, କ୍ଷତିଗ୍ରସ୍ତ ହେଉଛନ୍ତି। ଆମେ ସାଂସଦମାନଙ୍କର ଏକ ପ୍ରତିନିଧି ଦଳ ମଧ୍ୟ ବିଭାଗୀୟ ମନ୍ତ୍ରୀଙ୍କୁ ଦିଲ୍ଲୀରେ ଦେଖା କରିଥିଲୁ, ଆମକୁ ଏସ୍ୟୁରାନ୍ସ ଦେଲେ, କିନ୍ତୁ ଏପର୍ଯ୍ୟନ୍ତ ସମସ୍ୟାର ସମାଧାନ କଲେ ନାହିଁ କେନ୍ଦ୍ର ସରକାର। ତେଣୁ ଆଜି ବ୍ୟାପକ କ୍ଷତି ହେଉଛି, ତାର ପ୍ରତିବାଦ କରିବା ପାଇଁ ଏବଂ କେନ୍ଦ୍ର ନିକଟରେ ଦାବି କରିବା ପାଇଁ ଯେ ଆମର ଆବଶ୍ୟକତା ଅନୁସାରେ ଆମକୁ ଯଥେଷ୍ଟ ଫର୍ଟିଲାଇଜର ସାର ଯୋଗାଇ ଦିଅ, ଆଜି ଆମର ଗଣଧାରଣା ଚାଲିଛି। ସାରର ସଙ୍କଟ ନାହିଁ, ଅଭାବ ନାହିଁ। ଇଏ ସରକାର ନିଜେ କୃତ୍ରିମ ଅଭାବ ତିଆରି କରୁଛନ୍ତି। ଆଜି ତାଙ୍କର ଯୋଉ ଯୋଉ ଜିଲ୍ଲାମାନଙ୍କରେ ଯୋଉ ପ୍ରାଇଭେଟ ଲୋକମାନଙ୍କୁ ଯୋଉ ସାର ଦେଇଛନ୍ତି, ସେ କୋଉ ଚାଷୀମାନଙ୍କ ପାଖକୁ ଯାଇଛି? ଯୋଉମାନେ ସାର ଡିଷ୍ଟ୍ରିବ୍ୟୁସନ କରୁଛନ୍ତି, ଯାହାମାନଙ୍କୁ ଦିଆଯାଉଛି, ଆମେ ବାରମ୍ବାର ବିଭିନ୍ନ ଜିଲ୍ଲା ସ୍ତରରେ ଦାବି କରିସାରିଛୁ ଯେ ଯୋଉମାନେ ସାର ଡିଷ୍ଟ୍ରିବ୍ୟୁସନ କରୁଛନ୍ତି, ଯୋଉମାନେ ଚାଷୀ ନୁହନ୍ତି, ଆଧାର କାର୍ଡ ଆଣିକିରି, ଯୋଉମାନେ ଶ୍ରମିକମାନେ, ତାଙ୍କର କିଛି ଆଧାର କାର୍ଡ ଆଣିକିରି ଏଣ୍ଟ୍ରି କରିଦେଉଛନ୍ତି ଏବଂ ତାକୁ ସାରି ଦେଉଛନ୍ତି ଏବଂ ତାକୁ ଚଢ଼ା ଦରରେ ଅନ୍ୟ ଚାଷୀମାନଙ୍କୁ ବିକ୍ରି କରୁଛନ୍ତି। ଇଏ କୃତ୍ରିମ ଅଭାବ ନିଜେ ସରକାର ସୃଷ୍ଟି କରୁଛନ୍ତି। ଇଏ କେନ୍ଦ୍ର ସରକାରକୁ ବଦନାମ କରିବା ପାଇଁ, କିନ୍ତୁ ତଳେ ଲୋକ ଠିକ୍ ଜାଣିଛନ୍ତି ଯେ ପ୍ରକୃତରେ ସାର ଆସି କିଭଳି ଭାବରେ କାଗଜରେ ସରିଯାଉଛି ଏବଂ ଗୋଡାଉନ ମାନଙ୍କରେ କେତେ ସାର ଅଛି। ସୁନ୍ଦରଗଡ଼ ଜିଲ୍ଲା ପାନପୋଷ ସବ୍ ଡିଭିଜନ ଅଣ୍ଡରରେ ରହିଛେ ଚାରଟା ବ୍ଲକ, ଆର୍ ଚାରଟା ବ୍ଲକନେ ରହିଛେ 72ଟା ପଞ୍ଚାୟତ। ଇହାଦେ ସବୁ ବ୍ଲକନେ ଦେଖାଦେଇଛେ ବର୍ଷାର ଅଭାବ। ଗଜା ମଡି ଆସ୍‌ଥି ଚିନ୍ତାନେ ଚାଷୀ। ଏନ୍ତାଥି କାଲ୍ ଆବ୍ 2 ଦିନ ତଲେ ବର୍ଷା ହେବାନୁ ଚାଷୀ ଭାବିଥିଲେ ଚାଷ ବଚିଯିବା, ହେଲେ ଇହାଦେ ଭିଲ୍ ଚାଷ ଜମିନେ ପାଏନ୍ ନାଇଁ ଜମି। ବିଶ୍ରା ବ୍ଲକ ତୁଲସୀକାନି ପଞ୍ଚାୟତନେ ଦେଖାଦେଇଛେ ମଡି ସ୍ଥିତି। ପଞ୍ଚାୟତର ଚାଷୀ ଇହାଦେ ସରକାରକର ମଡି ଘୋଷଣାକେ ଟାକି ବସିଛନ୍। ଯେନ୍ ଆଡ଼େ ଆଁଖ୍ କେନ୍ଦ୍ରାଲେ ଖେତ୍ ଫାଟି ଆଁ କଲାନ। ଖେତେ ଯେନେ ପାଏନ୍ ଜମି ରହବାର୍ କଥା, ସେନେ ଇହାଦେ ପୁରା ସୁଖା ହେଇ ପଡ଼ିଛେ ଜମି। ଇ ଚିତ୍ର ହେଉଛେ ବିଶ୍ରା ବ୍ଲକ ତୁଲସୀକାନି ପଞ୍ଚାୟତର। ଇ ପଞ୍ଚାୟତର ପାଖାପାଖି ସବୁଆଡ଼େ ଇହାଦେ ସମାନ ସ୍ଥିତି। ଖେତେ ଜଳସେଚନ ଲାଗି ଯେନ୍ ଏଲ୍ଆଇ ପଏଣ୍ଟ ଥିଲା, ସେଟା ଭିଲ୍ ବନ୍ଦ ପଡ଼ିଛେ। ଇ ବଛର ଚାଷୀଙ୍କୁ ବର୍ଷା ଧୋକା ଦେଇଥିଲା ବେଲକେ ଇହାଦେ କେନ୍ତା ଘର୍ ଚଲାବେ ଆର୍ କେନ୍ତା ଲୋନ୍ ସୁଝବେ, ସେ ନେଇକରି ମୁଡ଼େ ହାତ୍ ଦେଇ ବସିଛେ ଚାଷୀ। ଏନ୍ତାଥି ଦିନାଦୁ ଗଲେ ପଶ୍ଚିମ ଓଡ଼ିଶାର ପରୁହାଁ ତିହାର ନୂଆଖାଇ। ହେଲେ କେନୁ ନୂଆ ଧାନ୍ ଆସ୍ବା ଆର୍ କେନ୍ତା ନୂଆ ଖାଇବେ, ସେ ଚିନ୍ତା ଚାଷୀଙ୍କୁ। ଧାନ ରୁଆ ହେଇକରି ଥରେ କେତେ ବର୍ଷା ପାଇବାର ବହୁତ ଅସୁବିଧା। ଓ ଗଭର୍ଣ୍ଣମେଣ୍ଟ ଆମକୁ କିଛି ସହାୟତା କରୁନାହାନ୍ତି, ସାର ଦେଉନାହାନ୍ତି, ଧାନ ବି ବିହନ ଯୋଗେଇ ପାରୁନାହାନ୍ତି। କ୍ଷେତର ଅବସ୍ଥା ସାର୍ ଦେଖୁନାହାନ୍ତି ଆପଣ, ଜମି ଫାଟି କରି ଅଯଥା ଅବସ୍ଥାରେ ଅଛି। ଅସୁବିଧା କହେଲେ ଧାନ ଆଜ୍ଞା ଦେଖୁନ୍, 1 ମାସ 1.5 ମାସ ହେଇକି ଧାନ ରୁଆ ହେଇକି ଥରେ ବି ଜୋର୍ ବର୍ଷା ଆସିନି, ପାନି ପୁରା ଭରିନି, ଆଉ ପାନିର ବହୁତ ଅସୁବିଧା ହେଇଛି। ଆଉ ଡିପ୍ ବୋରିଂ କରିଥିଲେ ଏଠି ବି ସକ୍ସେସ୍ ହେଲାନି, ସେଥିଲାଗି ବହୁତ ଅସୁବିଧାରେ ଅଛୁ ଆମେ ଚାଷୀ। ସିଆଡ଼େ ଇ ବଛର ବର୍ଷା ଅଭାବକେ ମାନିଛନ୍ ପାନପୋଷ ସବ୍ କଲେକ୍ଟର। ତେବେ ଚାଷବାସ ଉପରେ ନଜର ଅଛେ, ସରକାରଙ୍କ ନିୟମ ହିସାବେ ଚାଷୀଙ୍କର ସୁବିଧା କରାହେବା ବୋଲି ସେ କହିଛନ୍। କେମିତି ଚାଷ ହଉଛି ଏଥର ଚାଷ? ଚାଷ ଏଥର ଚାଷ ଧାନ ଗୁଟେ ଗୁଟେ ହେଇଛି, ପାଣି ନାଇଁ ଯୋଗୁ। ଆଉ ଜମି ପୁରା ଫାଟି ଯାଉଛି। ଆଉ ଯାହା ଆମେ କିଣି ଆଣୁଛୁ 300 ଟଙ୍କା କେଜି ଧାନ। ଆଉ ଧାନ ଦେଖିଲା ବେଳକୁ ଧାନ ହେଉନି, ପାଣି ନାହିଁ, କିଛି ନାହିଁ, ଧାନ ଗୁଟେ ଗୁଟେ ହେଉଛି, ତ ମୋଟା ହେଉନି ଧାନଟା। କିନ୍ତୁ ସେଥିଲାଗି ଆମେ ଅସୁବିଧା ହେଉଛି। ଏଣୁ ଆମକୁ ଗଭର୍ଣ୍ଣମେଣ୍ଟର କିଛି ଯୋଗେଇ ଦେଲେ ଭଲ ହୁଅନ୍ତା। ଚାଷବାସର, ବିଶେଷ କରି ଧାନ ଫସଲର ଯେଉଁଟା ଉପରିଆ ଜମି, ସେ ଜମିମାନଙ୍କରେ ଧାନ ଫସଲ ଟିକେ ଏଫେକ୍ଟେଡ଼ ହେଇଛି। ଆଉ ଯାହା ମରୁଡ଼ିର ପଦଧ୍ୱନି ଯାହା ଲୋକ ଆସିକରି କହୁଛନ୍ତି, ତା ଉପରେ ନଜର ରଖା ହେଇଛି। ଆଉ ଯେତେବେଳେ ସରକାରଙ୍କ ତରଫରୁ ନିର୍ଦ୍ଦେଶ ଆସିବ, ସାଙ୍ଗେ ସାଙ୍ଗେ ଯାହା କାର୍ଯ୍ୟାନୁଷ୍ଠାନ ଗ୍ରହଣ କରିବା କଥା, ସେଟା କରାଯିବ। ତୁଲସୀକାନି ଗାଁନୁ କ୍ୟାମେରା ପର୍ସନ ଗଣେଶ ସାହୁଙ୍କର ସାଙ୍ଗେ ପବନ ତିୱାରୀ, ଓଟିଭି। ସେପ୍ଟେମ୍ବର 11 ତାରିଖ ପଶ୍ଚିମ ଓଡ଼ିଶାର ଗଣପରବ ନୂଆଖାଇ। ସୁବର୍ଣ୍ଣପୁର ଜିଲ୍ଲା ଲାଗି ନୂଆଖାଇର ଲଗନ ବାହାରି ଯାଇଛେ। ଭୁଦ ଶୁକ୍ଳପକ୍ଷ ଋଷି ପଞ୍ଚମୀ ବିଶୁଦ୍ଧ ତୁଳା ଲଗନ ସ୍ୱାତୀ ନକ୍ଷତ୍ର ଦିନ 10 ବାଜିକରି 18 ମିନିଟ୍ନୁ 10:30 ବଜ ଭିତରେ ନୂଆ ଖାଇବା ଲାଗି ଲଗନ ଠିକ୍ କରାହେଇଛେ। ସୁବର୍ଣ୍ଣପୁରର ଅଧିଷ୍ଠାତ୍ରୀ ଦେବୀ ମା ସମଲେଇ ଆର୍ ସୁରେଶ୍ୱରୀଙ୍କର ସାଙ୍ଗେ ଅଷ୍ଟଚଣ୍ଡୀଙ୍କର ପାଶେ ନବାନ୍ନ ଲାଗି ହେଲା ଉତାରୁ ଜିଲ୍ଲାବାସୀ ନୂଆ ଖାଏବେ। ଜଗନ୍ନାଥ ମନ୍ଦିର ମୁକ୍ତି ମଣ୍ଡପନେ ବ୍ରାହ୍ମଣ ମହାସଭା ବସି ଇ ଲଗନ ବାହାର କରିଛନ୍। ସୁବର୍ଣ୍ଣପୁରର ଇଷ୍ଟଦେବୀ ମା ସୁରେଶ୍ୱରୀଙ୍କୁ ନେଇକରି ଜ୍ୟୋତିଷ ଶାସ୍ତ୍ର ହିସାବେ ତିଥି ଆର୍ ସମୟା ଗଣନା କରି ଲଗନ ବାହାର କରାହେଇଛେ। ଫି ବଛର ନନ୍ଦୋତ୍ସବନେ ଜଗନ୍ନାଥ ମନ୍ଦିର ମୁକ୍ତି ମଣ୍ଡପ ଠାନେ ପଣ୍ଡିତ ମହାସଭା ବସିକରି ଲଗନ ବାହାର କରାହେସି। ଋଷି ପଞ୍ଚମୀ 11/9/2021 ଶନିବାର ଦିନ ପୂର୍ବାହ୍ନ 10 ଘଣ୍ଟା 18 ମିନିଟ୍ ଗତେ 10ଟା 30 ମିନିଟ୍ ମଧ୍ୟେ ତୁଳା ଲଗ୍ନେ ମିଥୁନ ନବାଂଶରେ ସର୍ବାର୍ଥ ସିଦ୍ଧି ଯୋଗରେ ନବାନ୍ନ ଭକ୍ଷଣ ଏବଂ ସମର୍ପଣ ଶ୍ରୀ ଅଷ୍ଟଚଣ୍ଡୀଙ୍କ ଠାରେ କରିବା ପାଇଁ ଲଗ୍ନ ନିର୍ଦ୍ଧାରଣ କରାହେଇଛି। ମା ସମଲେଶ୍ୱରୀ ଏବଂ ସୁବର୍ଣ୍ଣପୁରର ନାମ ରାଶି ଅନୁସାରେ ଶତଭିଷା ନକ୍ଷତ୍ର କୁମ୍ଭ ରାଶି ଅନୁସାରେ ଲଗ୍ନ ନିର୍ଦ୍ଧାରଣ କରାହଉଛି। ଆର୍ ଇତାର ସାଙ୍ଗେ ସାଙ୍ଗେ ଗୁଟେ ପାହୁର୍ ଆମେ ଯାତ୍ରା କରସୁଁ। ପାହୁର୍ ଯାତ୍ରା ଯେନ୍ଟା ଇଟା କେତେ ବର୍ଷ ହେଲାନ ଚାଲି ଆସିଛେ, ସେଟା ଦିନର୍ 9 ଘଣ୍ଟାରୁ 9 ଘଣ୍ଟା 30 ମିନିଟ୍ ପାହୁର୍ ଯାତ୍ରା ହେବା। ଯେନ୍ ପାହୁର୍ କି ସେ ପାହୁର୍ ଭୋଗରେ ଯାଇକରି ମା'ଙ୍କ ଠାରେ ଲାଗ୍ବା, ଲାଗି ସାରିଲା ପରେ ଆମେ ସମସ୍ତେ ନୂଆ ଖାଇସୁଁ। ଇଟା ହଉଛେ ଇ ନୂଆଖାଇର ମହତ୍ତ୍ୱ। ଆଇଲା 11 ତାରିଖ ନେ ହେବା ପଶ୍ଚିମ ଓଡ଼ିଶାର ପୁରଖା ତିହାର ନୂଆଖାଇ। ହେଥିର୍ ଲାଗି ଆଜି ପଣ୍ଡିତ ମହାସଭା ଲଗ୍ନ ନିର୍ଦ୍ଧାରଣ କରିଛନ୍। ଆର୍ ଇ ଲଗ୍ନ ହିସାବରେ ସୋନପୁର ଗଡ଼ଜାତବାସୀ ଆର୍ ବୌଦ୍ଧ ଜିଲ୍ଲାର ପଞ୍ଚରା ଅଞ୍ଚଳର ଲୁକେ ନୂଆ ଖାଇବେ। ସୋନପୁରନୁ ରବୀନ୍ଦ୍ର ହୋତା, ଓଟିଭି। ପଶ୍ଚିମ ଓଡ଼ିଶାର ପରୁହାଁ ତିହାର ନୂଆଖାଇ। ସ୍ଥାନୀୟ ଦେବାଦେବୀଙ୍କର ରାଶି ନକ୍ଷତ୍ର ହିସାବେ ନୂଆଖାଇ ଲାଗି ଲଗନ ବାହାରିଛେ। ଆର୍ ରାଏଜ୍ ଭିଲ୍ ଗାଁ ଗାଁନେ ଡିଙ୍ଗରା ପିଟି ନୂଆଖାଇ ଲଗନ ବାବଦେ ଲୁକ୍କୁ ଜନଉଛନ୍ ଡିଙ୍ଗରାବାଲା। ଡିଙ୍ଗରା ବାଜଲା ଉତାରୁ ମୂଲ୍ ହେଇଯାଉଛେ ସଜବାଜ। ଘର୍ ଲିପାପୁଛା ଠାନୁ ମୂଲ୍ କରି ନୂଆ ସାମାନ ଘିନାଘୁନି କରୁଛନ୍ ଲୁକେ। ବଲାଙ୍ଗୀର ଜିଲ୍ଲାନେ କେନ୍ତା ଚାଲିଛେ ନୂଆଖାଇ ସଜବାଜ, ଦେଖମା ଇ ରିପୋର୍ଟ। ଶୁନ, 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 ଆବାର ଶୁକ୍ଲ ପକ୍ଷ ପଞ୍ଚମୀ ଶନିବାର ଦିନେ ନିଜର ନିଜର ଇଷ୍ଟ ଦେବୀନେ ନୂଆ ଚୁରା କୁଣା ଲଗେଇ ଉଷତାନରେ ନୂଆ ଖାଏମା ହୋ। ମଡର୍ନ ଯୁଗେ କଥାବାର୍ତ୍ତାର କେତନି କେତେ ମାଧ୍ୟମ, ହେଲେ ନୂଆଖାଇ ଏଲେ କି ଗାଁ ଗାଁ ବୁଲି ଡେଙ୍ଗରାବାଲା ଦେଉଛେ ସମ୍ବାଦ। ଡେଙ୍ଗରା ପିଟି ଗାଁ ଲୁକ୍କୁ କହୁଛନ୍ ନୂଆଖାଇର ଶୁଭ ଲଗନ। ନୂଆ ଖାଏମା ହୋ। କେଭେ, କେନ୍ ଦିନ, କେନ୍ ସମୟାନେ ଲାଗ୍ବା ନବାନ୍ନ, ଇ ବାବଦେ ଡେଙ୍ଗରା ପିଟି ଗାଁ ଗାଁ ବୁଲି ସବୁ ତଥ୍ୟ ଦେଉଛେ ଡେଙ୍ଗରାବାଲା। ଆଘେ କାଲେ ଖବର ଦେବା ଲାଗି ଇଟାନ ଗୁଟେ ମାଧ୍ୟମ ଥିଲା ବେଲେ ଇହାଦେ ଭିଲ୍ ଇ ପରମ୍ପରା ପଶ୍ଚିମ ଓଡ଼ିଶାନେ ବଞ୍ଚି ରହିଛେ। ହେଲେ ଡେଙ୍ଗରା ଆଘନୁ ବାହାରସି ନୂଆଖାଇ ଲଗନ। ପଶ୍ଚିମ ଓଡ଼ିଶାନେ ଗୁଟେ ଦିନେ ନୂଆଖାଇ ହେଉଥିଲେ ଭିଲ୍ ଲଗନ ସମୟ ଅଲଗା ଅଲଗା ରହିସି। ସ୍ଥାନୀୟ ଇଷ୍ଟ ଦେବୀଙ୍କର ରାଶି ନକ୍ଷତ୍ର ହିସାବେ ପଣ୍ଡିତ ମହାସଭା ଭିନ୍ ଭିନ୍ ଜାଗାନେ ଶୁଭ ଲଗନ ନିର୍ଦ୍ଧାରଣ କରସନ୍। ତାରୁ ତାରୁ ଗାଁକେ ଗାଁ ପଠାଯାଏସି ପ୍ରଚାର ପତର। ଆର୍ ଗାଁର ଗଉଁତିଆ ନୂଆଖାଇ ଲଗନ ବାବଦେ ଲୁକ୍କୁ ଜନାବାର୍ ଲାଗି ଏନ୍ତା ଡିଙ୍ଗରା ପିଟବାର ପରମ୍ପରା କରାସନ୍। ଇଥର ବଲାଙ୍ଗୀର ଜିଲ୍ଲାନେ ମା ସମଲେଶ୍ୱରୀ ଆର୍ ମା ପାଟନେଶ୍ୱରୀଙ୍କର ରାଶି ନକ୍ଷତ୍ର ହିସାବେ ଭୁଦ ମାସର ପଞ୍ଚମୀ ତିଥି ସେପ୍ଟେମ୍ବର 11 ତାରିଖ ଶନିବାର ଦିନ ସକାଲର 10:19 ନୁ 10:40 ଭିତରେ ଇଷ୍ଟଦେବୀଙ୍କର ପାସେ ନବାନ୍ନ ଲାଗି ହେବା। ସଭେ ଆମେ ବଡ଼ ନୁ ସାନ ଘରେ ଯେ ଯେନେ ଥିଲେ ବି ଆଇକରି ନୂଆଖାଇ ନୂଆ ଖାଏସୁଁ। ଆର୍ ଇ ବାର୍ତ୍ତା ଦେବାର୍ ଲାଗି ଆମକୁ ଗଅଁତିଆ ଆଦେଶ ଦେସନ୍। ଗଅଁତିଆର ଆଦେଶରେ ଆମେ ସବୁ ଆମେ ଡିଙ୍ଗରାର ମାଧ୍ୟମରେ ସବକୁ ଜଣାସୁଁ। ସେ ଯାହା ବି ହଉ, ବର୍ଷକର ତିହାର ହେ, କରୋନା ହଉ କି ଯାହା ବି ହଉ, ଯେତେ ବିପଦ ଆପଦ ଆଇଲେ ବି ଆମେ ସବୁକେ ଭୁଲିକରି ଇ ନୂଆଖାଇଟାକେ ଆମେ କରସୁଁ ଆର୍ ଉସତ ଆନନ୍ଦରେ ନୂଆ ଖାଏସୁଁ। ସଭେ ବସିକରି ଡିଙ୍ଗରା ପିଢ଼ା ଯେନ୍ତା ଆସିଗଲା, ଆମେ ସଜବାଜ କଲୁ ଇଟା ଯେ ଆମର୍ ସମଲେଶ୍ୱରୀରେ ନୂଆ ଯେନ୍ତା ଲଗାମା ପିଲାମାନେ ଆର୍ ବୋଲିକରି ଆମେ ସବୁ ଗାଁ ମାନକୁ କଥା ହେନୁ, ଆମର୍ ଘରେ ଘରେ ସବୁ କଥା ହେନୁ। ଆର୍ ଇହାଁ ଲିପା ପୁଛା କରୁଛନ୍ ସବୁ। ନିଜର୍ ଇଷ୍ଟ ଦେବୀରେ ଆମେ ଲଗାମୁ ଆର୍ ଉସତ ଆନନ୍ଦରେ ତାମାନେ ଖାଏମୁ। ଦିନାଦୁ ଗଲେ ନୂଆଖାଇ। ଗାଁ ଗାଁ ନେ ଡିଙ୍ଗରା ଶୁନି ଲଗନ ବାବଦେ ଜାନଲା ଉତାରୁ ମୂଲ ହେଇଯାଇଛେ ସଜବାଜ। ଗାଁ ନୁ ସହର ସବୁନେ ନୂଆଖାଇକେ ନେଇକରି ଉସତ ଉସନାକି ମୂଲ ହେଇଗଲାନ ଘର ଲିପା ପୁଛା। ଘରର ସବୁ ଜିନିଷ ସଫା ସୁତରା ହଉଛେ। ନୂଆଖାଇ ଲାଗି ନୂଆ କପଡ଼ା ଭିଲ୍ ବନୁଛେ। ଭିନ୍ ଭିନ୍ ସମ୍ପ୍ରଦାୟର ଭିନ୍ ଭିନ୍ ନବାନ୍ନ ଭକ୍ଷଣର ରୀତି ଥିଲା ବେଲକେ କିଛି ସମ୍ପ୍ରଦାୟର ଲୋକ୍ ଗୁଟେ ନିର୍ଦ୍ଦିଷ୍ଟ ଗଛର ଶୁଖଲା କାଠନେ ନୂଆଖାଇ ଦିନ ରନ୍ଧାବଢ଼ା କରସନ୍। ହେଥିର୍ ଲାଗି ଘର ସଫା ସୁତରା ସାଙ୍ଗେ ଜୋର ଚାଲିଛେ କାଠ ଠୁଲର କାମ। ଖାଲି ଗାଁ ନାଇଁ ସେ, ସହରେ ଭି ଲୁକେ ନୂଆଖାଇ ଲାଗି ତୟାରୀ ମୂଲ କରିଛନ୍। ଯେହେତୁ ମାନେ କଟକଣା ଭିତରେ ବି ଆମେ ନୂଆଖାଇଟା ପ୍ରସ୍ତୁତ ଚାଲିଛେ, ସେଥିର୍ଲାଗି ବି ଆମେ ବହୁତ ଖୁସି ଅଛୁଁ। ଆଉ ଆମେ ସମସ୍ତେ ମିଳିମିଶିକିରି ଆମେ ଏଇ କଟକଣା ଭିତରେ ସମସ୍ତେ ନୂଆ ଖାଇବା, ସେଥିର୍ଲାଗି ବହୁତ ଖୁସି ଅଛୁଁ। ନୂଆଖାଇଟା ତ ଆମର ମେନ୍ ଫେଷ୍ଟିଭାଲ୍ ୱେଷ୍ଟର୍ଣ୍ଣ ଓଡ଼ିଶାର, ତ ସେଥିର୍ଲାଗି ଆମେ ବହୁତ ଖୁସି ଅଛୁ ନୂଆଖାଇର ଲାଗି। ତ ତାର୍ ଲାଗି ଆମେ ହଷ୍ଟେଲରୁ ଛୁଟି ନେଇକି ବି ଆଏସୁଁ ଖାଲି ନୂଆଖାଇର ଲାଗି। ଆଉ ନୂଆ ଡ୍ରେସ୍ ଘିନୁଛୁ ସବୁ ଭଲସେ, ଘର ସଫା ସୁଫିର ଲାଗି ଘରେ ବି ବହୁତ କାମ ଚାଲିଛେ। ବାହାରଲାନ ଲଗନ, ବାଜଲାନ ଡିଙ୍ଗରା, ଆସୁଛେ ନୂଆଖାଇ। ଗାଁନୁ ସହର ସବୁନେ ମୂଲ ହେଲାନ ସଜବାଜ। ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି। ଏମା ଅଲଗା ଖବରକେ। ସମ୍ବଲପୁରରେ ଚାଲିଥିବାର ଫ୍ଲାଏଓଭର ବ୍ରିଜ କାମ ସରି ଯାଇଥିଲେ ବି ସମସ୍ୟା ବନିଛେ ସର୍ଭିସ ରୋଡ କାମ। ରାସ୍ତା ଉପରେ ଥିବାର କେତେଟା ଘର ଲାଗି କାମ ଅଟକି ଥିଲା ବେଲକେ ମୂଳ ଡିଜାଇନ ବାର ବାର ବଦଲୁଛେ। ଇଆଡ଼େ ଘଟଣା ବାବଦେ ପୂର୍ତ୍ତ ବିଭାଗ ନିର୍ବାହୀ ଯନ୍ତ୍ରୀ ମୁହଁ ନାଇଁ ଖୋଲୁଥିଲା ବେଲକେ ମାସେ ଭିତରେ କାମ ସରିଯିବା ବୋଲି କଥା ଦେଇଥିଲେ ଡବ୍ଲ୍ୟୁଏଡିସି ଚେୟାରମ୍ୟାନ୍। ହେଲେ ଏ ଭିତରେ ମାସେ ବିତି ଯାଇଥିଲେ ବି କେନ୍ସି ରକମର କାମ ମୂଲ ନାଇଁ ହେଲା, ଯାହାର ଲାଗି ଇହାଦେ ଆନ୍ଦୋଳନ ଲାଗି ତୟାର ହେଉଛନ୍ ସମ୍ବଲପୁରର ଲୁକେ। ମୁଁ ୱାର୍କ ସେକ୍ରେଟାରୀ ସାଙ୍ଗେ କଥା ହେଇଛି, ଆଜିକାଲି ଭିତରେ ଏଇ ସପ୍ତାହରେ ସେଟା ସାଙ୍କସନ୍ ହେବ। ସପ୍ତାହରେ ସାଙ୍କସନ୍ ହେଲା ପରେ ମୁଁ ଏକ୍ଜିକ୍ୟୁଟିଭ୍ ଇଞ୍ଜିନିୟର ସାଙ୍ଗେ କଥାବାର୍ତ୍ତା କଲି, ୱାର୍କ ସେକ୍ରେଟାରୀ ସାଙ୍ଗେ କଥାବାର୍ତ୍ତା କଲି, ୱିଦିନ୍ 1 ମନ୍ଥ ଏ ଫ୍ଲାଏଓଭରର ଏଟାକୁ କାର୍ଯ୍ୟକ୍ରମ କରାଯାଇପାରିବ, ଓପନିଂ କରାଯାଇପାରିବ, ଆମେ ଚେଷ୍ଟା କରିବା। ମାସେ ଭିତରେ ସମ୍ବଲପୁର ସହର ଭିତରେ ଥିବାର ଫ୍ଲାଏଓଭର ବ୍ରିଜ ଓପନିଂ କରି ହେଇଯିବା, ଏନ୍ତା ଗଲା ଜୁଲାଇ 28 ତାରିଖ ଦିନ ନିଜେ ଡବ୍ଲ୍ୟୁଏଡିସି ଚେୟାରମ୍ୟାନ୍ ଆଶ ଦେଇଥିଲେ। ହେଲେ ମାସେ ଉତାରୁ ଭିଲ୍ ଯେନ୍ତାକେ ସେନ୍ତା ପଡ଼ି ରହିଛେ କାମ। ନା ପୋଲକେ ଲାଗିଥିବାର ଘର ଭଙ୍ଗା ହେଇଛେ, ନା ଏବ୍ ତକର ସର୍ଭିସ ରୋଡ ବନବାର ମୂଲ ହେଇଛେ। କିଛି ଘର ଲାଗି ଯେନ୍ ଜାଗାନୁ ପୋଲର ରାସ୍ତା ମେନ୍ ରାସ୍ତା ସାଙ୍ଗେ ଯୁଡ଼ି ହେବାର କଥା, ସେନେ ଏକା ଅଟକି ରହିଛେ କାମ। ଏନ୍ତାକି ଆଶାପାଲି ସ୍କୁଲ ପାସେ ପୋଲକେ ଲାଗି କରିଥିବାର କେତେଟା ଘରକେ ଭାଙ୍ଗବା ଲାଗି ଚିହ୍ନା ହେଇଥିଲେ ଭିଲ୍ ସେଠାନେ ସର୍ଭିସ ରୋଡଟା ସାଁକୁର ହେଇଯାଇଛେ, ଯାହା ଲାଗି ଫି ଦିନ ଛୋଟ ବଡ଼ ଆକ୍ସିଡେଣ୍ଟ ହେବାର ସାଙ୍ଗେ ଆମ୍ବୁଲାନ୍ସ ଯିବାର ଆଇବାର ନେ ଭିଲ୍ ଅସୁବିଧା ହଉଛେ। ଏନ୍ତାକି ବର୍ଷା ହେଲେ ଡ୍ରେନ୍ ପାଏନ୍ ରାସ୍ତା ଉପରେ ଭାସୁଛେ। ଏନ୍ତାଥି ଜଲ୍ଦି କାମ ମୂଲ ନାଇଁ କଲେ ଆଗକେ ଆନ୍ଦୋଳନର ଧମକ ଦେଇଛନ୍ ଲୁକେ। ମାସେ ତଳେ ଆମକୁ କଥା ଦେଇଥିଲେ 28 ତାରିଖ ସୁଦ୍ଧା ଘର ଦ୍ୱାର ଭଙ୍ଗା ହେବ ଆଉ ରାସ୍ତା ପ୍ରଶସ୍ତ ହେବ। ବର୍ତ୍ତମାନ ସୁଦ୍ଧା କିଛି ହେଇନାହିଁ। ତେଣୁ ଆମେ ବାଧ୍ୟ ହେଇ, ଯେହେତୁ ଆଇନର ଆଶ୍ରୟ ନେଇକି ଆମେ ଫେଲ୍ ମାରିଲୁଣି, ଆମେ ନିଶ୍ଚିତ ଭାବରେ ଆଗାମୀ ସପ୍ତାହରେ ଆମେ ନିଜ ହାତ ଦ୍ୱାରା ଆଇନକୁ ଆମେ ନେବୁ। ଏଠି ଯେମିତି ପୂର୍ଣ୍ଣମାତ୍ରା ରାସ୍ତା ତିଆରି ହେବ, ତା ପାଇଁ ଚେଷ୍ଟା କରିବୁ। ଆମେ ଶୁଣୁଛୁ ଗୁଡ଼ାଏ ଦିନରୁ, କଲେକ୍ଟର କହୁଛନ୍ତି, ଡବ୍ଲ୍ୟୁଡିସି ଚେୟାରମ୍ୟାନ୍ ଆସିକିରି କହିଲେ, ପେପରରେ ବି ପଢ଼ିଛୁ କି ଯେଉଁଟାକି ଘର ଗୁଡ଼ାକ ଅସୁବିଧା ଥିଲା ସେ ସବୁ ସରିଗଲାଣି। କିନ୍ତୁ ଦୀର୍ଘ ଆଜିକୁ 1.5-2 ମାସ ପରେ ବି ଏ ପର୍ଯ୍ୟନ୍ତ କିଛି କାର୍ଯ୍ୟ ଆରମ୍ଭ ହେଇନି। ଆଉ ବୋଧେ ଲାଗୁଛି ଏଟା ଆସିବା 24 ଇଲେକ୍ସନ୍ ପୂର୍ବରୁ ଏ କାମ ଆରମ୍ଭ କରିବେନି ଏମାନେ। 119 କୋଟି ଟଙ୍କା ଖର୍ଚ୍ଚାନେ ବନିଛେ ସମ୍ବଲପୁର ସହର ଭିତରେ ଫ୍ଲାଏଓଭର ବ୍ରିଜ। 1880 ମିଟର ଲମ୍ବା ଥିବାର ଇ ବ୍ରିଜ ବନବାର ଥି ଖର୍ଚ୍ଚା ହେଇଛେ 119 କୋଟି ଟଙ୍କା। ଇଥି ରହିଛେ 51ଟା ସ୍ପାନ୍ ଆର୍ ଉଞ୍ଚା ଅଛେ 15.75 ମିଟର। ଇଆଡ଼େ ବ୍ରିଜକେ ଜୁଡୁଥିବାର ସର୍ଭିସ ରୋଡ କାମ ମୂଲ ନାଇଁ ହେଉଥିବାନୁ ଓକିଲ ସଂଘ ଜନସ୍ୱାର୍ଥ ଲାଗି ଏ ଘଟଣାନେ ହସ୍ତକ୍ଷେପ କରବେ ବୋଲି ଧମକ ଦେଇଛେ। ଆରୁ ଆଡ଼େ ଇନଚାର୍ଜ କଲେକ୍ଟର କହିଛନ୍, ଅଧିଗ୍ରହଣ କରବାର୍‌କେ ଥିବା ଦୁଇଟା ଘର୍ ଲାଗି ଭରଣା ଟଙ୍କା ଆସିଯାଇଛେ। ଭରଣା ଦେଲା ଉତାରୁ ଦୁହି ଘରକେ ଭାଙ୍ଗି କାମ ମୂଲ ହେବା। ଆଉ ଏ ଯେଉଁ ମିଥ୍ୟା ପ୍ରତିଶ୍ରୁତି, ଆମେ ମାସରେ ସାରିଦେବୁ, 20 ଦିନରେ ସାରିଦେବୁ, 6 ବର୍ଷରେ ଯାହା ସାରି ପାରିଲେନି, ଏ ପ୍ରତିଶ୍ରୁତିର କିଛି ଭ୍ୟାଲୁ ନାହିଁ। ଜିଲ୍ଲା ଓକିଲ ସଂଘ ଆଜି ବି ଦାବି ରଖୁଛି, ଯଦି ଏମାନେ ଅତି ଶୀଘ୍ର କାମ ଆରମ୍ଭ ନ କରିବେ, ଦିନେ 2 ଦିନ ଭିତରେ ଆରମ୍ଭ ନ କରିବେ, ନିଶ୍ଚିତ ଭାବେ ଆମ ତରଫରୁ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବ। ଏବେ ଯେଉଁ ଦୁଇଟା ଘର ବାକି ଥିଲା, ତାଙ୍କ ସହିତ ଆମେ ଡିସିଏସସି ମିଟିଂ କରିକି ତାଙ୍କୁ ରାଜି କରେଇଛୁ, ସେମାନେ ରାଜି ହେଇଛନ୍ତି ଏବଂ ତାଙ୍କର ଯେଉଁ ପ୍ରପୋଜାଲ ବି ସରକାର ଅନୁମୋଦନ କରିଦେଇଛନ୍ତି, ସେମାନଙ୍କର ପଇସା ବି ଆସିଯାଇଛି। ଏବେ ତାଙ୍କର ଜାଗା ଆଉ ଘର ରେଜିଷ୍ଟ୍ରି ହେଇଗଲେ ଆମେ ସେଇ ଘରଟାକୁ ରିମୁଭ୍ କରିଦେବୁ, ତାପରେ ଯାତାୟାତ ପାଇଁ ସୁବିଧା ହେଇଯିବ। ବାର ବାର ମିଲୁଛେ ପ୍ରତିଶ୍ରୁତି, ହେଲେ କାମ ନାଇଁ ହେବାର୍। ଆର୍ କାମ କେବେ ହେବା, ଇତାର କିଛି ଠିକ୍ ଠିକନା ନାଇଁ ନ। କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି। ଚାଷ୍ ଆର୍ ଚାଷୀଙ୍କର ଭିନ୍ ଭିନ୍ ସମସ୍ୟାର ସମାଧାନ ଦାବି ସାଙ୍ଗେ ନୂଆପଡ଼ା ଜିଲ୍ଲାକେ ପୁରା ମଣ୍ଡି ଘୋଷଣା କରବାର ଦାବି ନେ ଚାଷୀଙ୍କର ପଦଯାତ୍ରା ହେଇଛେ। ନୂଆପଡ଼ା ଜିଲ୍ଲା ଜୟ କିଷାନ ମଜଦୁର ସଂଗ୍ରାମ ପରିଷଦର ଆହ୍ୱାନେ ଶହ ଶହ ଚାଷୀ ଗୁଟେ ପଦଯାତ୍ରା ନେ ସାମିଲ ହେଇଥିଲେ। କୋମନା ବ୍ଲକର କୁରୁମପୁରୀ ଗାଁ ଠାନୁ ନୂଆପଡ଼ା କଲେକ୍ଟରଙ୍କର ଅଫିସ ତକ୍ 12 କିଲୋମିଟର ପଦଯାତ୍ରା କରିଥିଲେ ଚାଷୀମାନେ। ଜିଲ୍ଲାର ଭିନ୍ ଭିନ୍ ଅଞ୍ଚଳର ଶହ ଶହ ପଦଯାତ୍ରା ନେ ସାମିଲ ହେଇଥିଲେ ଚାଷୀ। ତାରୁ ତାରୁ ମୁଖ୍ୟମନ୍ତ୍ରୀଙ୍କର ଉଦ୍ଦେଶ୍ୟ ନେ 11 ଦଫା ଦାବି ପତର ସବ୍ କଲେକ୍ଟରକୁ ଦେଇଥିଲେ। କଣ୍ଟା ନଦୀ ନାଲା ସବୁ ଶୁଖା ପଡ଼ିଛି ଏବଂ କେନ୍ସି ଜାଗାରେ ପାଣି ନାଇଁ ନା। ଆପଣଙ୍କର ପ୍ରତ୍ୟେକ ଚାଷୀର ଜମିରେ ଡାଣ ଡାଣ ପଲ୍ହା ବାକି ରହିଛି। ବାହାଲକେ ବାହାଲ ଧାନ ବୁନା ଅଛି, ବିଢ଼ା ନାଇଁ ପାରଲା, କପା କୁଡ଼ା ଖୋସା ହେଇ ନାଇଁ ପାରଲା। ତ ଚାଷୀର ଏତେ ଭୟଙ୍କର ମରୁଡ଼ିକୁ ସରକାରକୁ ନାଇଁ ଦିଶଲା, ପ୍ରଶାସନକୁ ନାଇଁ ଦିଶଲା। ତେଣୁ ଚାଷୀ କ୍ଷୁବ୍ଧ ହେଇକରି ଆଜି ଦାବି କରିବା ପାଇଁ ଆସିଥିଲେ ଯେ ନୂଆପଡ଼ା ଜିଲ୍ଲା ତୁରନ୍ତ ମରୁଡ଼ି ଘୋଷଣା କରାଯାଉ ବୋଲିକରି। ସମୟ ସରିଛେ, ଫିର୍ ଦିନ କେ ଆଜ୍ ଲାଗିନ୍ ରଖମା। ଜୁହାର।